Happy Holi all of you, my YouTube family and ମୋର ଫ୍ରେଣ୍ଡସ୍। ସମସ୍ତଙ୍କୁ ହୋଲିର ବହୁତ ବହୁତ ଶୁଭେଚ୍ଛା, ଶୁଭକାମନା। ଆଉ ସ୍ପେଶାଲ ହୋଲିଟା ଆପଣମାନଙ୍କର ଜୀବନରେ ବହୁତ ସାରା ରଙ୍ଗ ଭରି ଦଉ, ଏତ୍କି ହିଁ ମା ସମଲେଇଙ୍କ ଠାରେ ମୁଇଁ ଦୁଆ କରମି। ତ ଠିକ୍ ଅଛେ, ଚାଲୁନ୍ ଫିର୍ ଆଜିର ବ୍ଲଗ୍ଟା ଷ୍ଟାର୍ଟ କର୍ମା। ଆଜି, ମାନେ ଯେନ୍ ଭିଡ଼ିଓଟା ଆପଣମାନେ ଦେଖିଥିଲେ ଗଲା କାଲି, ସେଇଟା ଥିଲା ଆମର୍ ଦୋଳ ପୂର୍ଣ୍ଣିମା। ଦେନ୍ ଆଜି ଯେହେତୁ ହୋଲି, ଦେନ୍ ସେଟା ଭଗବାନଙ୍କର ହୋଲି ଥିଲା ବୋଧେ, ହେତି ତ ମୋର ନଲେଜ ନାଇଁନ। ବାକି କାଲି ଯେହେତୁ ଘରେ ପୂଜା ପୂଜି ସରିଗଲା ହୋଲିର, ତ ଆଜି ହୋଲି ଟିକେ ଖେଲିଦେଲୁ। କଲୋନୀରେ ସଭେ ତ ଛୁଟିରେ ଯାଇଛନ୍, ବାକି ଆମେ ଅଛୁଁ। ଆଉ କେତେଟା ଫ୍ୟାମିଲି ଅଛୁଁ, ତ ବାକି ଛୁଟି ଯେହେତୁ ଅଛେ ସଭେ ପଲେଇଛନ୍। ତ ସାର୍ଙ୍କ ସାଙ୍ଗେ ଟିକେ ହୋଲି ଖେଲିଦେଲୁ। ଦେନ୍ ହୋଲିଟା ହେଲେ କାଇଁ ମିସ୍ କରିଯିବା, ଲାଇଫ୍କେ ଟିକେ ଏନ୍ଜୟ କରିଥିବାର କଥା ସବୁ ଜିନିଷରେ ଟିକେ ଟିକେ। ସୋ ମୁଇଁ ତ ଫିଲହାଲ ନାଇଁ ଗାଧବାର୍ ତାଲି, ଆରୁ ଆଜି ହେଇଗଲାନ ମଙ୍ଗଳବାର, ଆରୁ ହୋଲିର କିଛି ସ୍ପେଶାଲ ଆମର ଖାଇବାର ଇଚ୍ଛା ଅଛେ ସାର୍ଙ୍କର, ମୋର ତ ନାଇଁ। କାଏଁ କି ଲୋକଙ୍କଟା ସେ ଦେଖି ଦେଖିକିନି ଆଜି କିଛି ସ୍ପେଶାଲ ହେବାର କଥା କହୁଛନ୍, ବାକି କାଣା ହେବା ଯେ ମୁଇଁ କହି ନାଇଁ ପାରେ। ତ ଫିଲହାଲ ତ ରଙ୍ଗ ରୁଙ୍ଗା ଲାଗିଯାଇଛେ, ଆଉ ବାଲ୍ ନାଇଁ ଭିଜେନ ବୋଲି ଭାବୁଛେ, କାଏଁ କି ଦେଖ ଏବେ ରିସେଣ୍ଟଲି ମୁଡ୍ ସଫା କରିଛେ, ବୋଇଲେ ଫେନ୍ ଯଦି ଗାଧେଇ ଦେମି ବୋଇଲେ ଥଣ୍ଡା ହେଇଯିବା, ଥଣ୍ଡା ମହା ଅଡୁଆ ମତେ ଥଣ୍ଡା ହେଇଗଲେ କୁହନ୍ତା। ତ ସେଥିର ଲାଗି ଭାବୁଛେ କି ନାଇଁ ଗାଧେ, ବାକି ରଙ୍ଗ ଟିକେ ଟିକେ ଲାଗିଛେ, ସବୁ ଚଲବା, 2-3 ଦିନ ପରେ ଫେନ୍ ମୁଡ୍ ସଫା କରିଦେମି ପାଲେ। ତ ଫିଲହାଲ ତ ରଙ୍ଗ ରୁଙ୍ଗା ସବୁଆଡ଼େ ଲାଗିଯାଇଛେ, ଦେଖିପାରୁଥିବେ। ମୁଇଁ ଗାଧେଇ ଯାଏସି ଆଉ ଫିର୍ ଆପଣମାନଙ୍କର ସାଙ୍ଗେ କଥା ହଉଛେଁ ହୋଲି ସ୍ପେଶାଲ କାଣା କାଣା ଯେ। ମୋର୍ ପାର୍ସଲଟେ ବି ହେଇଛେ, ଯେନ୍ଟା କି ନାଇଁ ଖୋଲବାର୍ ତାଲି ମୁଇଁ, ଆଉ ଖୋଲମି ଦେଖାମି କେନ୍ତା ଅଛି ଯେ, ସେଟା ମୁଇଁ ବି ଚେକ୍ ନାଇଁ କରବାର୍ ତାଲି, ଭଲ୍ ଥିବା କି ଖରାପ ଥିବା କି କେନ୍ତା ଥିବା ଯେ। ତ ସେଥିବେଲେ ତକ୍ ମୁଇଁ ଚାଲନି ଗାଧି, ଆସଲେ ଫିର୍ ଦେଖମା କାଣା ରନ୍ଧା ବଢ଼ା କର୍ମା ଯେ। ଆଉ ଏ ରହେଲା ହୋଲି ସେଲିବ୍ରେସନର ଭିଡ଼ିଓଟା। ଆଉ ଫାର୍ଷ୍ଟ କଥା କାଣା କି ଦେଖ, ଗାଁରେ ଥିବ ବେଲେ ବହୁତ ସାରା ଲୋକ୍ ଥିସନ୍, ବହୁତ ଛୁଆ ଛୁଇ, ନିଜର ଫ୍ରେଣ୍ଡ ମାନେ ବି ବହୁତ ମିଲି ଯାଏସନ୍। ବାକି ବାହାରେ ରହେବ ବେଲେ କଲୋନୀରେ ଯେନ୍ ଥିବି, ମାନେ ସେଟା ବି ଚଲି ଯାଏସି। ବାକି ଆମର କଲୋନୀ କେନ୍ତା ହେଇଛେ କହମି, ସମସ୍ତେ ଛୁଟିରେ ପଲେଇଛନ୍। ବେଲେ ଆମର ସାର୍ଙ୍କର କୁହନ୍ ତ ଟିମ୍ ଯେନ୍ ଅଛନ୍, ସମସ୍ତେ ଛୁଟିରେ ପଲେଇଛନ୍, ଆମର କଲୋନୀର ମାନେ ଯେନ୍ ଅଛନ୍। ଆଉ ମୋର୍ କଥା ରହେଲା, ମତେ ତ ମାନେ ହେନ୍ତି ବି ମୁଇଁ ହୋଲି ନାଇଁ ଖେଲିଥିତି କହୁନ୍ ତ, ହୋଲି ନାଇଁ ଖେଲିଥିତି ବୋଇଲେ, ହଁ, ଜାନିଛନ୍ ଆପଣମାନେ ମୋର୍ ହେଲ୍ଥ ବୋଇଲେ ସେଥିର ଲାଗି ହୋଲି ତ ନାଇଁ ଖେଲିଥିତି ମୁଇଁ। ବାକି ସାର୍ଙ୍କର ଖେଲବାର୍ ଇଚ୍ଛା ଥିଲା। ଆଉ ବହୁତ ସାରା ଛୁଆ ବି ଫୋନ୍ କରିଥିଲେ, ସାର୍ ହୋଲି ଖେଲି ଆସୁନ୍, ଆସୁନ୍ ବୋଲି। ବାକି ଘରୁ ତ ଦୁରିଆ ଯାଇ ନାଇଁ ହୁଏ ନା, ବୋଇଲେ ସେ କହିଲେ କେନ୍ତା କରସି, କେନ୍ତା କରସି, ଯିମି କି ନାଇଁ ବୋଇଲେ। ଆଉ ଫିର୍ ବି ହୋଲିଟା ଯେହେତୁ ସମସ୍ତଙ୍କୁ ତ ସେଲିବ୍ରେସନ୍ କରବାର୍ କେ ଇଚ୍ଛା ଲାଗ୍ସି ନା। ଆଉ ଭଏସ୍ ଓଭର୍ ଦେଲା ବେଲେ ମୁଇଁ ହସୁଛେଁ ବୋଇଲେ ଏମାନଙ୍କର ଡ୍ୟାନ୍ସ ଦେଖିକରି ହସୁଛେଁ କହୁନ୍ ତ। ଆଉ ସଙ୍ଗ୍ ତ ଏଡ୍ କରି ନାଇଁ ହୁଏ, କାଏଁ କି ସଙ୍ଗ୍ କେ ମୁଇଁ ମ୍ୟୁଟ୍ କରିଦେଇଛେଁ। ମ୍ୟୁଟ୍ କରିଦେଇଛେଁ ବୋଇଲେ କାଏଁ କପିରାଇଟ୍ ଲାଗିଯିବା ବେକାର ଭିଡ଼ିଓରେ, ବୋଇଲେ ସେଥିର ଲାଗି। ତ ଫାର୍ଷ୍ଟ ସାର୍ଙ୍କ ସାଙ୍ଗେ ହୋଲି ହୋଲା ଟିକେ ଖେଲିଦେଲୁ। ତାପରେ ହେଟା ମୁଇଁ ଗାଧବାର୍କେ ପଲାନି, ରନ୍ଧାବଢ଼ା ବି କରବାର୍ ଥିଲା ମୋର୍। ବୋଇଲେ ତାପରେ ହେଟା ଛୁଆମାନେ ଫୋନ୍ କଲେ, ଫେନ୍ କେନ୍ତା କରମି, ଯିମି କି କାଣା କାଣା ଭାବଲି କେ ହେଲେ ଫେନ୍। ଆଉ ତାପରେ ଏଇଟା ପଲାଲେ ହଷ୍ଟେଲକେ। ଆଉ ସେକେଣ୍ଡ ଇୟର୍ ଛୁଆମାନେ ତ ସବୁ ପଲାଲେନ, ଫାର୍ଷ୍ଟ ଇୟର୍ ଗୁଡ଼ା ଦୁ ଛୁଆ ଅଛନ୍, ବେଶୀ ଛୁଆମାନେ ବି ନାଇନ, କମ୍ ଦେଖା ଯାଉଥିବେ। ସେମାନଙ୍କର ସାଙ୍ଗେ ଏଇଟା ହୋଲି ସେଲିବ୍ରେସନ୍ କରିଦେଲି। ତ ଆମର୍ ହୋଲିଟା ଏନ୍ତି ପଲେଇଗଲା। ମୁଇଁ ତ ଘରେ ସେଲିବ୍ରେସନ୍ କରିଦେଲି, ଆମର୍ ସାର୍ ଗଲେ ତାକର୍ ଛୁଆମାନଙ୍କର ସାଙ୍ଗେ କିଛି ଏନ୍ଜୟ କରିଦେଲେ। କେନ୍ତି କି ଲାଇଫ୍ରେ ଯେନ୍ ମୋମେଣ୍ଟ ଆଏସି ଥରେ ଆଏସି, ଯେନ୍ଟା କି ବାରମ୍ବାର ନାଇଁ ଆସେ, ତ ସବୁ ମୋମେଣ୍ଟକେ ଏନ୍ଜୟ କରିଥିବାର୍ କଥା, ମାନେ ପଛେ ପସ୍ତାବାର୍ ନାଇଁ ପଡୁଥିବାର୍ କଥା, ମୋର୍ ହିସାବେ ମୁଇଁ କହେସି। ବାକି କିଏ କାଣା ଭାବସ ଯେ କହି ନାଇଁ ପାରେ। କେନ୍ତି କି ଲାଇଫ୍ରେ ଯେନ୍ ଜିନିଷ୍ ଥରେ ଆଏସି ନା, ଡବଲ୍ ସେଟା ରିପିଟ୍ ନାଇଁ ହୁଏ, ଆପଣମାନେ ବି ଜାନିଥିବେ। ତ ସବୁ ମୋମେଣ୍ଟକେ ଯଦି ଲାଇଫ୍ରେ ଆସୁଛେ ତ ଏନ୍ଜୟ ଟିକେ କରିଥିବାର୍ କଥା। କେନ୍ତି କି ଆଜିର ଜୀବନ କାଲି ନାଇନ ହେନ୍ତେ ବି। ବୋଇଲେ ତାପରେ ଇ ଗଲେ ଏଇଟା ରଙ୍ଗ ରୁଙ୍ଗା ଖେଲି କରି ଆସଲେ, ମାନେ ଟିକେ ଲେଟ୍ କି ଆସଲେ କହୁନ୍ ତ। ଆଉ ଇ ମାକଡ଼ ତ ପୁରା ହୋଲି ବହୁତ ବଢ଼ିଆ ସେଲିବ୍ରେସନ୍ ହେଇଗଲା ବାଗିର୍ ଲାଗୁଛେ, ପୁରା ହୋଲିରେ କାଦୋ ହେଇଗଲା ବାଗିର୍ ଲାଗୁଛେ। ଦେଖ, ରଙ୍ଗ ରୁଙ୍ଗା ତ ଲଗେଇଦେଲେ, ତାପରେ ପୁରା ପିଚକାରୀ ମାରି ମାରି ବି ଗାଧି ଗୁଧା କରି ପଲେଇ ଆସଲେ। ଗାଧି ଗୁଧା କରି ଥୋଡ଼ି ନା ଆଉ ଏତିକି, ଜଷ୍ଟ କଲର୍ ଖାଲି ଯାଇଥିଲା ଦେହର୍ ବାଗିର୍ ଲାଗୁଛେ। ଆଉ ଏଟା ଯେତେ ଛୁଆ ଥିଲେ ତାକର୍ ବୟ ହଷ୍ଟେଲର କହୁନ୍ ତ, ସେମାନଙ୍କର ସାଙ୍ଗେ ଏଟା ସେଲିବ୍ରେସନ୍ କରିଦେଲେ। ଆଉ ଭୁଜି ଭୁଜା ପ୍ଲାନିଂ ବି ଥିଲା ବୋଧେ ବାଗିର୍ ଲାଗୁଛେ, ବାକି ମୁଇଁ ମନା କରି ନାଇଁ ଯେ। ଏମାନେ ବି ମନା କଲେ ନିଜେ କହୁନ୍ ତ। ମୁଇଁ ପଲେଇ ଗଲେ, ମ୍ୟାଡ଼ାମ୍ ଆମର୍ ଖାଇବାରେ ସବୁଥି ଲେଟ୍ ଲେଟ୍ କରସନ୍, ସେଥିର ଲାଗି ତ ନାଇଁ ଯାଏନ ବୋଇଲେ ଆଉ ନାଇଁ ଯାଏ କହିଲେ କହୁନ୍ ତ। ବାକି ଫୋନ୍ ଆସିଥିଲା ଛୁଆମାନଙ୍କର୍, ମାନେ ହଷ୍ଟେଲର ଛୁଆମାନଙ୍କର୍ ନାଇଁ କହୁନ୍ ତ, ବାହାରର୍ ମାନେ ଯେନ୍ ଅଛନ୍ କେତେଟା ଷ୍ଟୁଡେଣ୍ଟ, ସେମାନେ ଫୋନ୍ କରିଥିଲେ, ସାର୍ ଆସବେ ଭୁଜି କର୍ମା ବୋଲିକରି। ବାକି ନାଇଁ କହିଲେ ଆଉ ନାଇଁ ଯାଇନ, ଆଉ ଡାଇରେକ୍ଟ ହଷ୍ଟେଲକେ ଏଟା ପଲାଲେ। ଆଉ ଫିର୍ ବି ଇଭିନିଂରେ ଟାଇମ୍ ମିଲବା ବେଲେ ଆସବେ ସାର୍, ଭୁଜି କର୍ମା, ଭୁଜି କର୍ମା କହୁଥିଲେ। ଆଉ କାଣା କହେମି, ଇନୁ ତ ହୋଲି ଯେନ୍ ହିସାବେ ମାନୁଥିଲେ ଯେ ଯାର୍ ଘରକେ ଦେଖବ ନନଭେଜ୍ ପୁରା। ଆଉ ଯେହେତୁ ମଙ୍ଗଳବାର ଥିଲା ବି ଚଲିଗଲା, ସୋମବାର ହେଇଥିଲେ ବାଇଚାନ୍ସ କିଏ ମାନସନ୍ କହୁନ୍ ତ, ପ୍ରାୟ ଲୋକ୍ ତ ମାନସନ୍, ପ୍ରାୟ ନାଇଁ ମାନନ୍, କିଏ ମାନସି କିଏ ନାଇଁ, ହେନ୍ତା କହି ନାଇଁ ହୁଏ। ବେଲେ ସେଥିର୍ ଲାଗି ନନଭେଜ୍ ଟିକେ ସବୁଆଡ଼େ ହେଇଥିଲା ବୋଇଲେ ଆମର୍ ସାର୍‌ଙ୍କର ବି ଇଚ୍ଛା ଥିଲା ଖାଇବାର୍ ନନଭେଜ୍ କହୁନ୍ ତ। ବୋଇଲେ ସେ ମତେ ପଚରଉଥିଲେ, ବାକି ମୁଇଁ କହେଲି ତମର୍ ଇଚ୍ଛା ଦେଖ କହେଲି। ଆଉ ହେତି ତ ମୁଇଁ ନନଭେଜ୍ ପସନ୍ଦ ନାଇଁ କରେ, ହେଲେ ଚଲସି ନାଇଁ ହେଲେ ବି ଚଲସି, ଆପଣମାନେ ଜାନିଛନ୍। ତ ଇ ଫିର୍ କେତେବେଲେ ଆସଲି ବୋଇଲେ ଲେଟ୍‌କେ ଆସଲି। मैडम जी, क्या कर रहे हो? कौन सा सब्जी बना रहे हो? देखिए, देखिए। ये क्या है? आज होली स्पेशल। क्या है ये? देखो। बिरयानी होगा क्या? क्या लगता है? तो फुटला କି ନାଇଁ, ମତେ ଡାଉଟ୍ ହେଇଗଲାଣି, ନାଇଁ ଫୁଟେ। ପୁହୁରୀଟା। आज होगा चिकन बिरयानी। इधर देखो। ये लेग पीस वाला है। अरे। थोड़ा सा खा लूँ? ଆରେ ଏଇଟା ଖାଇବି ବୋଲି ରଖିଛେଁ, ଏଇଟା ଟିକେ ବସେଇ ଦେସେଁ, ଖାଇବି। India Gate basmati rice. ବହୁତ ହାତରେ ବିରିୟାନୀ ଭଲ ଲାଗେ। ହେଲା। ये क्या है? चिकन कम बिरयानी। ଚିକେନ କମ୍ ବିରିୟାନୀ। ପନିର, ପନିର, ରାଇତା, ରାଇତା, ବିରିୟାନୀ, ବିରିୟାନୀ। ଡାଲମା, ଡାଲମା। ଡାଲମା, ଡାଲମା। ଆମେ ଡାଲମା ନା କର, ବିରିୟାନୀ କର। ଘାଣ୍ଟବ ବୋଲେ। କାଣା ଘାଣ୍ଟମି ଏଟା? ଏଟା ଚିକେନ ହେ? ୟେସ୍। ପାଏନ୍ ଭଳିଆ ଦିଶଛି। ପାଏନ୍ ଭଳିଆ ନାଇଁ ଦିଶବାର, ତୁମକୁ ମୋବାଇଲରେ ହେନ୍ତା ଦିଶଛି। ଆଉ ନା ଏ ଆସଲେ ଆଉ ଏଟା ମାନେ ମୁଇଁ କୁକିଂ କରୁଥିଲି ବେଲେ କାଣା ବନୁଛେ ଆଜି ବୋଲୁଥିଲେ, ବାକି ଚିକେନଟା ଆନିକି ରଖିଦେଇଥିଲେ ଆଗରୁ କହୁନ୍ ତ, ବଡ଼ା ବଡ଼ା ପିସ୍ ହେଇଥିଲା, ଟିକେ ଛୋଟ ଛୋଟ କରିକି ରଖି ରୁଖା ଦେଇଥିଲେ। ଆଉ ଆସଲେ କି ତାପରେ ରଖିଦେଲେ, ତାପରେ ଫେନ୍ ପଲାଲେ, ଆଉ ପରେ ଇଟା ଆସଲେ କହୁନ୍ ତ। ଏଟା କାଣା ବନିଛେ ବୋଲି ସେଟା ପଚରାଲି। ଯ ଗାଧବ ଯ, ଅଲରେଡ଼ି ମୋର୍ ଇଆଡ଼େ ରନ୍ଧା ବି ସରିଯିବା କହେଲି, ସାର୍‌କୁ ଗାଧେଇ ପଠାଲି। ଆଉ ଏଟା ଗାଧେଇ କରି ଆସ୍ଲା ବେଲେ ହେଇଯାଇଥିଲାନ ତାକର୍ କହୁନ୍ ତ। ବାକି ମାନେ ବିରିୟାନୀ ବନେଇଥିଲି, ଦେଖିପାରୁଥିବେ ଆପଣମାନେ। ବାକି ମତେ ଲାଗଲା କି ବିରିୟାନୀଟା ଟିକେ ଭଲ୍ ନାଇଁ ହେଇ ବୋଲି, ଆଉ ଟିକେ ବେଟର୍ ହେଇଥିତା। ଆଗରୁ ଯେନ୍ ଥରେ ବନେଇଥିଲି ସେଟା ବହୁତ ବଢ଼ିଆ ହେଇଥିଲା, ଆଉ ଇଥର କେନ୍ତା ଟିକେ ମତେ ଭଲ୍ ନାଇଁ ହେଲା ବାଗିର୍ ଲାଗଲା। ବାକି ଏତେ ବି ଖରାପ୍ ନାଇଁ ହେଇଛେ, ଖାଇ ନେବନି। ବାକି ଟିକେ ଆଗର୍ ଥରଠୁ ଟିକେ ବେଟର୍ ବନିଥିତା ଭାବୁଥିଲି, ବଟ୍ ନାଇଁ ବନଲା କହୁନ୍ ତ। ତାପରେ ହଁ, କିଏ କେନ କାଣା ଅଛି ଯେ, ନିଜେ ତ ଖାଇବାର୍ ଅଛି, କିଛି ନାଇଁ ହୁଏ କହିଲେ ସାର୍। ବାକି କାଣା ଗୁଟେ ବନଉଥିବାର କ୍ଷତି ହେଲେ ଟିକେ ଭଲ୍ ନାଇଁ ଲାଗେ ନା। ଆଉ କ୍ଷତି ବେଲେ ହେତ୍କି ବି କ୍ଷତି ନାଇଁ ହେଇ କହୁନ୍ ତ, ମାନେ ଠିକ୍ ହେଇଥିଲା, ବାକି ଟିକେ ବିଗିଡ଼ି ଯାଇଥିଲା। କେନ୍ତା ହେଇଥିଲା ଯେ ମୁଇଁ ବି କହି ନାଇଁ ପାରେ କହୁନ୍ ତ। କେନ୍ ଯେ କି ଆଗ ଥର ଯେନ୍ ବିରିୟାନୀ ରାଇସ୍ ଆନିଥିଲି ନା, ସେଇଟା ନାଇଁ ଆନି, ଇଥର ତ ଅଲଗା ରାଇସ୍ ଆନିଥିଲି ବୋଲେ ସେଥିର ଲାଗି ବୋଧେ କରବାରେ କିଛି ଗଡ଼ବଡ଼ ହେଇଗଲା ନା କାଣା ଯେ କହି ନାଇଁ ପାରେ। ବାକି ଖାଇବାର୍‌କେ ତ ପଡ଼ବା, କେନ୍ ଯେ କି ମାନେ ଯେହେତୁ ବିରିୟାନୀ ଖାଲି ବନେଇଥିଲି ବୋଲେ ସେଥିର ଲାଗି ବାଦେ ଖାଇବାର୍‌କେ ପଡ଼ବା। ଆଉ ଦୁଇ ଲୋକଟା ଥୋଡ଼ି ନା ଘାଏ ବିରିୟାନୀ ବନାବ, ଘାଏ ଭାତ୍ ବନାବ, ସେଟା ବି ସମ୍ଭବ ନୁହେଁ ନା, ବୋଲେ ସେଥିର ଲାଗି ଚଲବା କହିଲେ। ଆଉ ମୁଇଁ ତ ବହୁତ କମ୍ ଖାଏସି ବିରିୟାନୀ। ଆଉ ସାର୍ ଆମର୍ ଟିକେ ମାନେ ମୋର୍ ତ ଯେନ୍ତା କଲେ ଜେଣ୍ଟସ୍ ମାନେ ଟିକେ ଅଧିକା ଖାଏସନ୍, ମୋର୍ ତ ନୁହେଁ। ମାନେ ଜେଣ୍ଟସ୍ ମାନେ ଜାଣା ବି ହେଲେ ଟିକେ ଅଧିକା ଖାଏସନ୍, ଲେଡ଼ିସ୍ ମାନଙ୍କର୍ ଟିକେ କମ୍ ଖାଇଲେ ବି ଚଲସି, ଦେନ୍ ଯେନ୍ଟା କି ମୁଇଁ ଖାଏସି କମ୍ କହୁନ୍ ତ। ଆଉ ଏ ରହେଲା ଇଭିନିଂ ଟାଇମ୍। ଆଉ ଇଏ ଆସିଥିଲା ମୋର୍ ଗୁଟେ ପାର୍ସଲଟେ ମିଶୋରୁ। ଆଉ ମତେ ତ ମିଶୋର ହେତେ ପସନ୍ଦ ନାଇଁ ଲାଗେ, ଫିର୍ ବି ମୁଇଁ ପୁରା ବହୁତ କମ୍ ରେଟ୍ ଶୋ କରୁଥିଲା ବୋଲେ ସେଥିର୍ ଲାଗି ଅର୍ଡ଼ର କରିଦେଇଥିଲି। ବାକି ତାର୍ ଫେବ୍ରିକଟା ଦେଇଥିଲା ଅଲଗା, ଆର୍ ଆସିଛେ ଅଲଗା ଫେବ୍ରିକର, ସେଥିର୍ ଲାଗି ଟିକେ ପସନ୍ଦ ନାଇଁ ଲାଗଲା। ବାକି ଫେନ୍ ରେଟ୍‌କେ ଦେଖିଲି ଆଉ କିଛି ନାଇଁ, ୟୁଜ୍ ଆଣ୍ଡ ଥ୍ରୋ ଚଲିଯିବା। ଆଉ ତାର୍ ପ୍ୟାକିଂ ବୋଇଲେ ତାର୍ ଜରିଟା ଯେନ୍ କହୁନ୍ ତ ଟିକେ ଅଲଗା ପ୍ରକାରର ଥିଲା, କେନ୍ଜି କି ଆଗର ମିଶୋର ଜରି ଗୁଟେ ପିଙ୍କ କଲର୍ ହେଇକରି ଅଲଗା ଆସୁଥିଲା। ଆଉ ଇଥର ଗୁଟେ ଅଲଗା ଆସିଛି ବାଗିର ମତେ ଲାଗଲା କହୁନ୍ ତ। ଆଉ ଏଇଟା ତାର୍ ରିଭ୍ୟୁ ଦେଖିଥିଲି, ଭଲ୍ ଦେଇଥିଲା, ବଟ୍ କପଡ଼ାଟା ମତେ ଟିକେ ପସନ୍ଦ ନାଇଁ ଲାଗଲା। ବାକି ଅର୍ଡ଼ର କରବାର୍ ମାନେ ଏଇଟା ଯେ, ହଁ, ମୁଇଁ ଯେନ୍ କେତେଟା ନାଇଟି ଫିଲହାଲ ୟୁଜ୍ କରୁଛେଁ, ସେଥିରୁ ଦୁଇଟା ନା ପୁରା ମୋର୍ ବେବି ବମ୍ପ ନେଇକି ପୁରା ଟାଇଟ୍ ହେଇଯାଉଛେ। ମାନେ ଟାଇଟ୍ ବୋଇଲେ ମତେ ଟିକେ ଫ୍ରିଟା ପିନ୍ଧବାର୍‌କେ ପସନ୍ଦ ଲାଗ୍ସି, ଯେ ଟାଇଟ୍ ହେଲେ ଏନ୍ତେ ବି ଭଲ୍ ନାଇଁ ଲାଗେ। ଆର୍ ଖରା ମାସ୍ ହେଲାନ, ଆପଣମାନେ ଜାନିଥିବେ, ବୋଇଲେ ସେଥିର ଲାଗି ଏଇଟା ଅର୍ଡ଼ର କରିଦେଲି। ମାନେ ଓନ୍ଲି 1 ମାସ୍ କି 1.5 ମାସ୍ ପିନ୍ଧମି, ହେନ୍ତେ ବି ପଲଟା ଉଲଟା କରିକିନା କହୁନ୍ ତ, ବୋଇଲେ ସେଥିର ଲାଗି ଚଲିଯିବା, କାଣା ରିଟର୍ନ ଆଉ ମାରମି ବୋଇଲେ। ଆଉ ତାର୍ ଲଙ୍ଗଟା ବଢ଼ିଆ ଥିଲା, ଆଉ ତାର୍ ଘେରଟା ବି ବଢ଼ିଆ ଥିଲା କହୁନ୍ ତ। ଦେଖ, ଲଙ୍ଗ୍ ବଢ଼ିଆ ଅଛେ ନା, ନାଇଟିରୁ ଟିକେ ସର୍ଟ ଅଛେ, ବାକି ଚଲବା। ମାନେ କାଣା କି ଯଦି ଉଆକୁ କି ବାହାରକେ ଗଲେ ପିନ୍ଧି ହେବା ବୋଲିକି ଏଇଟା ଅର୍ଡ଼ର କରାହେଇଛେ କହୁନ୍ ତ, ବାକି କିଛି ନାଇଁ, 2 ମାସ ପିନ୍ଧିଦେଲେ ବି ବହୁତ ଏନ। ତ ଆଜିର ବ୍ଲଗ୍ଟା ବସ୍ ଇନୁ ଥିଲା, ରହୁଛେଁ, ଜୟ ଜଗନ୍ନାଥ। ଫିର୍ ଦେଖବା ନୂଆ ଗୋଟେ ବ୍ଲଗ୍, ନୂଆ ଗୋଟେ ଭିଡ଼ିଓ ସାଙ୍ଗେ।